ହେ ଟ୍ରାକ୍ଟର କାମ ଚଲୁଛେ, ଟ୍ରାକ୍ଟର ବାଜୁଛେ ନା। ଏଟା କେନା କପିରାଇଟ୍ ଥୋଡ଼ି ହେବା, ନି ହୁଏ। କପିରାଇଟ୍ ନି ହୁଏ। ଟ୍ରାକ୍ଟର ସାଉଣ୍ଡରେ ଥୋଡ଼ି ହେବା। ଆମେ ଗାଧି ଆଇଛୁ। ବହୁତ ଦିନ ପରେ। ବହୁତ ଦିନ ପରେ ଡେମ୍ କେ। ମାନଭଙ୍ଗ ଡେମ୍। କେନ୍ତା କେନ୍ତା ଗାଧମୁ ଯେ ଦେଖୁନ୍। ପୁରା ବଢ଼ିଆ ମଜା ଲାଗୁଛେ ନା ଆଉ। ହଁ, ମୁଇଁ ଟିକେ ଟିକେ ଯାଉଛେଁ ପାଏନ୍ ଭିତର୍ କେ। ଆଉ କେନ୍ତା କରି ବୁଡ଼ମି ଯେ ଆପଣମାନେ ଦେଖୁନ୍। बने रहो वीडियो पे, हम कैसे नहाते हैं। हाय। और मैं धुरिया चला जाता हूँ, दिखाओ कैमरामैन, फोकस କରୋ। ସମ୍ବଲପୁରୀ କହ, ହିନ୍ଦୀ କହୁଛୁ ଜି? ଏଟା ଦେଖ, ମୁଇଁ ବନେ ଧୁରିଆ ଟିକେ ଆଇଛେ, ପାଖୁ ଟିକେ। ହଁ ଦର୍ଶକ ବନ୍ଧୁ, ଆପଣ ଦେଖିପାରୁଛନ୍, ଆମେ ଗାଧି ଆସିଛୁଁ ବହୁତ ଦିନ ପରେ। ମନଭଙ୍ଗ ଡ୍ୟାମ୍ କହେସୁଁ ଆମେ। ଆମର୍ ଇନ ପାଖେ ଗୁଟେ ମନଭଙ୍ଗ ବୋଲି ଗାଁଟେ ଅଛେ, ଛୋଟିଆ ଗାଁ। ଆର୍ ଇନ ଗୁଟେ ବହୁତ ସୁନ୍ଦର ଡ୍ୟାମ୍ଟେ ଅଛେ, ପାହାଡ଼ନୁ ଲାଗିକରି ଅଛେ ପାଏନ୍। ଆଉ ଆପଣମାନେ ଦେଖିପାରୁଥିବେ, ପାହାଡ଼ ସାଙ୍ଗେ ଲାଗିକରି ଅଛେ ପାଏନ୍ଟା। ଆଉ ବହୁତ ମଜା ଲାଗ୍ସି ଇନେ ଗାଧଲେ। ଆଉ ବହୁତ ଦିନ ପରେ ଆମେ ଆସ୍ଲୁ ଇନିକେ ଗାଧି, କେନ୍ତା କି ମହୁଲ ବେଟା ଚାଲୁଥିଲା, ସେଥିର୍ ଲାଗି ଆମେ ନି ଆସି ପାରୁଥି। ଆଉ ଏଭେ ମହୁଲ ତ ସରିଗଲାନ ଆମର୍ ଆଡ଼େ, ବଏଲେ ଇଟା ଗାଧି ଆଇଛୁଁ ଆଜକା। ଆଉ ଆମର୍ ତ କାମ୍ ଭିଡ଼ିଓ ବନାବାରଟା, ଆପଣମାନେ ଜାନିଛନ୍। ତ ସେଥିର୍ଲାଗି ଭିଡ଼ିଓ ବି ରେକର୍ଡ଼ କରିଦେଲୁଁ, ଗାଧି ବି ଆଇଛୁଁ। ତ ବନ୍ଧୁଗଣ, ଖରା ଧୀରେ ଧୀରେ ବଢ଼ୁଛେ, ବଢ଼ି ଚାଲିଛେ ଖରାଟା। ଆଉ ଜୀବନଟା ଗୁଟେ ଅମୂଲ୍ୟ ବୋଲିକିରି କୁହାଯାଏସି। ଜୀବନ ପ୍ରତି ସତର୍କ ରହୁନ୍। ଖରା ବଢ଼ି ଚାଲୁଛେ, ନିଜର୍ ଜୀବନକେ ଦେଖିକରି ଖରାକେ ବାହାରୁନ୍। ଆଉ ଯେନ୍ ଆଡ଼କେ ଗଲେ ପାଏନ୍ ବି ବୁତଲ ଥି ଧରିଥାଉନ୍। ଆଉ ନିଜର୍ ଜୀବନକେ ସୁରକ୍ଷା ଦେବାର୍ ଲାଗି ସମସ୍ତେ ଚିନ୍ତା କରୁନ୍। ଏଇଟା ବାହାରୁଛୁଁ।